ମନିଷ୍ ଜୀବନ୍ନେ ପଏସାର୍ ଲୋଭ୍ ସବକେ ଥିସି, ଆର୍ ଇଟା ହେଲା ମୋର୍ କାହାନୀ। କଥାଟା ତେବର୍ ଥିଲା, ଯେନ୍ ଟାଇମ୍ନେ ଖାଏବାକେ ଦୁଇ ମୁଠା ନେଇ ଥେଇ ଆର୍ ମୁଇଁ ମୁଜୁରି କଲି। ଟଙ୍କା 500 ପାଇ ବେଶୀ ଖୁସି ହେଲି। ଭାବଲି ଘରର୍ ଲାଗି ଶାଗ୍, ତେଲ୍, ଚାଉଲ୍, ଦାଇଲ୍ ନେବି ବଲି। ଠିକ୍ ସେ ବଜାର୍ ଯିବାର୍ ରାସ୍ତା, ଆର୍ ରାସ୍ତାନେ ଚାଲବା ସେ ଜୁଆକେ କେବେ ପାସରି ନେଇ ପାରେ। ଖେଲ୍ଲା ବେଲେ ଖେଲି ସୁନା ଦେଲି, ହାରିଗଲି ସବୁ ପଏସା। ଏବେ ମୁଇଁ କାଣା କରବି, କେନ୍ ଆଡ଼େ ଯିବି? ସେ ଟାଇମ୍ନେ ଖାଲି ଗୁଟେ ଭାବନା ଥିଲା, ହେ ଭଗବାନ, କାଣା କଲି ମୁଇଁ ଇଟା? ଏବେ ମୁଇଁ କେନ୍ତା କରବି? ଘର୍ କାଏଁ ବଲି ଯିବି? ତୁଇ ହିଁ ରାସ୍ତା ଦେଖା ପ୍ରଭୁ, ତୁଇ ହିଁ ଦେଖା। ଭାବି ଭାବି ବେଶୀ ଟାଇମ୍ ହେଇଗଲା, ଫିର୍ ବି କିଛି ରାସ୍ତା ନାଇଁ ମିଲଲା। ଏବେ ତ ମୋକେ ଏନ୍ତା ଲାଗୁଥିଲା ଯେ ମୁଇଁ ଆରୁ ମୁହଁ ହିଁ ନି ଦେଖେଇ ପାରେ, ସବୁ ମୋର୍ ବୁଡ଼ି ଗଲା। କିଛି ଟାଇମ୍ ଗଲା ପରେ ସେନର୍ ଲୋକ୍, "ଏ ବାବୁ, ଆ, ଇଆଡ଼େ ଆ।" ମୁଇଁ ତାର୍ ପାକେ ଗଲି ଆଉ ଧୀରେ ଧୀରେ ମୋର୍ ସାଙ୍ଗେ ଯାହା ଘଟିଥିଲା ସବୁ ମୁଇଁ ତାକେ ଧୀରେ ଧୀରେ କରି ବତେଇ ଚାଲଲି। ଯେତେବେଲେ ମୁଇଁ ସବୁ କଥା କହି ଚାଲଲି, ସେ ମକେ ପାଣି ପିଇବା ଲାଗି ଟିକେ ଦେଲା। ଆର୍ କହିଲା, "ହଉ ଛାଡ଼୍, ଚିନ୍ତା ନାଇଁ କର୍, ଆଉ ସବୁ ହେସି ହେନ୍ତା ଭୁଲ୍ ଭଟକା। ଧର୍, ଇ 20 ଟଙ୍କା ଧର୍ ଆର୍ ଯା, ଟିଫିନ୍ କରିକିନା ଆସ୍ବୁ।" ସେ ଲୋକ୍, ମୁଇଁ ଯେନ୍ ଟାଇମ୍ନେ ଟିଫିନ୍ ଖାଇ ଗଲି, ମୋର୍ ବେଗେ ସବୁ ଯେତେ ବି ଯାହା ତାର୍ ଦୁକାନ୍ନେ ଥିଲା, ସେ ପେକ୍ କରି ଭରି ଭରିକିନା ମକେ ଖୁସି ମନ୍ନେ ଦେଲା। ମୁଇଁ ସେ ଲୋକକେ ଆଜି ବି ଦିଲ୍ରୁ ଧନ୍ୟବାଦ ଦେସିଁ, ଆର୍ ତାର୍ ନାଁନେ ମୁଇଁ ସବୁବେଲେ ଭଗବାନକେ ଦୁଆ କରସିଁ। ମୁଇଁ ଯେନ୍ ଟାଇମ୍ନେ ଆସ୍ଲି ତାର୍ ପାଖେ, ସେ ମକେ ଖାଏଲ ପଚାରଲା, ଆର୍ ବେଗେ ଯାହା କିଛି ଭରିଥିଲା ମକେ ଦେଲା, ଆର୍ କହେଲା ଯେ, "ଦେଖ୍, ଆର୍ କେବେ ସେ ଭୁଲ୍ କାମ୍ ନାଇଁ କରବୁ।" ମୁଇଁ ମୋର୍ ମନ୍କେ ଖୁସି କରି ତାକେ ଜୁହାର୍ କରି ଧନ୍ୟବାଦ ଦେଲି, ଆର୍ ଖୁସି ମନ୍ନେ ଖୁସି ଖୁସି ହେଇ ତାକେ ଧନ୍ୟବାଦ ଦେଇ ମୁଇଁ ସେ ରାସ୍ତାରୁ ଚାଲଲି। ଆଜି ମୁଇଁ ଦୁଇଟା ଚିଜ୍ ଶିଖଲି। ଫାର୍ଷ୍ଟ କଥା ଯେ ଜୀବନ୍ନେ କେବେ ଲାଲଚ୍ ନାଇଁ ହେବାର୍ କଥା, ଆର୍ ସେକେଣ୍ଡ ଯେ ଆଜି ବି ଦୁନିଆନେ ଭଲ୍ ଲୋକ୍ ଅଛନ୍, ଖାଲି ଏତ୍କି ଯେ ଚିହ୍ନବା ଲାଗି ଗୋଟେ ନଜର୍ ଦରକାର୍ ଏ।